ଖେତ୍କେ। ଦେଖ, ଏଟା ଆମର୍ ବୋରିଂ ଏ। ଆଉ ଏଇଟା ସବୁ ଆମର୍ ଧାନ୍ ଏ, ଧାନ୍ ଜଗା ହେଇଛେ। ଆଉ ଯେତେ ପୁରା ଇନୁ ତମକୁ ଦେଖାମି, ସବୁ ଧାନ୍ ଏ, ସବୁ ଯେତ୍କି ଦିଶୁଛେ ଇନୁ ପୁରା ଶାଗୁଆ ଶାଗୁଆ ଦିଶୁଛେ, ସବୁ ଆମର୍ ଧାନ୍ କରାହେଇଛେ। ଆଉ ଏଇଟା ଆମେ ଆସିଛୁଁ ବୁଲି ଆମର୍ ଖେତ୍ ଦି। ଚାଷୀ ଘରର୍ ଛୁଆ ତ ଚାଷୀ ଟିକେ ଟିକେ ହେବାର୍ କଥା। ଆସିଛୁଁ, ଚାଷୀ ଘରର୍ ଛୁଆ ବୋଇଲେ ଖେତ୍କେ ବି ବୁଲି ପାରୁଛେଁ। ସବୁବେଲେ ପାନି ଚଲୁଛେ। ଏଇଟା ଦେଖ, କେଡ଼େ କେଡ଼େ ପୋଲ୍ ଅଛେ ଯେ ପାନି ଯାଉଛେ, ଆର ଖେତ୍କେ ଯାଉଛେ, ଫେର୍ ବାହାରୁଛେ। ଏ ସବୁ ଧାନ୍ ଏ ଯେତେ ଦିଶୁଛେ ତମକୁ, ଏ ସବୁ ଆମର୍ ଖେତ୍। ଏଇଟା ରାସ୍ତା ଏ, ରାସ୍ତାର ପୁରା ପୁରି ଲାଗିକରି ଖେତ୍ ମାନେ ଅଛେ। ଦେଖ, ଏଇଟା ଆମର୍ ବାଇଗନ୍ ବି କରାହେଇଛେ, ଏଇଟା ବୋରିଂ ନୁ ପାଇପ୍ ବି ଲାମିଛେ ପୁରା। ଏଇଟା ଯେତେ ଦିଶୁଛେ, ଏଇ ସବୁ ବାଇଗନ୍ ଗଛ୍ ଏ। ଆଉ ମୋର୍ ବଡ଼ ମା'କେ ଏଇଟା ଦେଖେଇ ଆନିଛେଁ, ତାପରେ ଟାଉନ୍ର ଆନ୍ ଦେଖିଛନ୍, ନାଇଁ ଦେଖି ବେଲେ ମୁଇଁ ତାକୁ ଆମର୍ ଗାଁ ଦେଖେଇ ଆନିଛେଁ, ଆମର୍ ଖେତ୍। ତାପରେ ବି ଆସୁଛନ୍ ମୋର୍ ପଛେ ପଛେ। ଆଉ ଦେଖ, ଆମର୍ ବାଇଗନ୍ ମାନେ ଫୁଲ୍ ମାନେ ହେଇଛେ। ଆଉ ଦେଖ, କେନ ବାଇଗନ୍ ବି ଫଲ୍ଲାନ, ତଲେ ରହିଯାଇଛେ। ଆଦେ ଦେଖ, ବାଇଗନ୍ ଫଲ୍ଲାନ, ବଡ଼ ମା ଦେଖିଲେ, ମୁଇଁ ଦେଖି ନାଇଁ। चीटिंग करता है तू, चीटिंग, चीटिंग, चीटिंग करता है। ଆଉ ଫୁଲ୍ ମାନେ ବି ହେଲାନ ସବୁଥିରେ। ଆମର୍ ଘରର୍ ବାଇଗନ୍ ଏ, ଯାହାକେ ଦରକାର୍ କହେବ, ଆଉ ମୁରାକେ ପଲେଇ ଆସ୍ବ। ଇଟା ସେନୁ ଧୋବ୍ ବାଇଗନ୍ ଦେଖେଇଥିଲି, ଇଟା କଲା ବାଇଗନ୍। ଆଉ ଇଟା ଆମର୍ କାକା ଗୁଟେ ଗାଁର, ସେ କହୁଛନ୍, ତୁଇ ଚନ୍ଦନ୍ ଟିକା ମାଖିଛୁ ବେଲେ ତୋର୍ ବାଇଗନ୍ ଗୁଟେ ପହେଲା ସୁପ୍ କର୍ ବୋଲଛନ୍, ଆଉ ମତେ ଦଉଛନ୍। ଦେଖ, ବାଇଗନ୍ ତୁଲମି, ମୁଇଁ ଅବସର ପ୍ରାପ୍ତ କଲି। ଆଉ ବାଇଗନ୍ ତୁଲିଛନ୍ ଆଉ ମତେ ତାକର୍ ବ୍ୟାଗ୍ ନୁ ବହରେ କରି ଇଟା ପହେଲା ବାଇଗନ୍ ଦଉଛନ୍। ଇଟା ଦେଖ, ମୋର୍ କାକା ଆନ୍, ଉପିନ୍ କାକା। ଆଉ ଆମର୍ ବାଇଗନ୍ ଦେଖ, କାକା ଦେଇଥିଲେ ଯେ ଦେଇଦେସି ବାଇଗନ୍ଟା। ମୋର୍ ବାପାକେ ଦେଇ ଦଉଛେଁ, ତାପରେ ଧରିଥିବେ। ଆଉ ମୁଇଁ ତାହାକୁ ଦେଇଦେସି, ବାପା ନିଅ ବାଇଗନ୍ଟା, କାକା ଦେଇଛନ୍, ତମେ ଧର। क्या बात है! ଆଉ ମୋର୍ ବଡ଼ ମା ଆଦେ ବୁଲୁଛନ୍ ବାଇଗନ୍ ଖେତେ। ଦେଖ ସମସ୍ତେ। ମୁଇଁ ନଉଛେଁ ତମକୁ ଗୁଟେ ବହୁତ ବଢ଼ିଆ ଜିନିଷଟେ ଦେଖାବାର୍ ଲାଗି। ପାମ୍ ଗଛ୍ କହେସନ୍, ଯେନ୍ଥିରୁ କି ପାମ୍ ତେଲ୍ ବାହାରସି, ପାମ୍ ଅଏଲ୍ ତେଲ୍ ଯେନ୍ ବାହାରୁଛେ, ସେଟା ଆମର୍ ଘରେ ମାନେ ମୋର୍ ବାପା ଆଉ ମୋର୍ ଭାଇ, ବଡ଼୍ ଦାଦା, ସେମାନେ ମିଶିକିରି ଆମର୍ ଖେତ୍ରେ ଚାଷ୍ କରୁଛନ୍, ମାନେ ଗଛ୍ ଲଗେଇଛନ୍। କେଡ଼େ କେଡ଼େ ଗଛ୍ ହେଇଛେ, ଆଉ କାଣା କାଣା ଲାଗ୍ସି, କେନ୍ତା ଗଛ୍ ଦିଶସି ଯେ, ଆସ ଦେଖମା। ଦେଖ, ଏଇଟା ଆମର୍ ଖଜୁର୍ ଗଛ୍ ବାଗିର୍ ହେସି, ପାମ୍ ଗଛ୍, ଯେନ୍ଠୁ କି ପାମ୍ ଅଏଲ୍ ତେଲ୍ ବାହାରସି, ଦେଖ। पैसा ही पैसा होगा। ପୁରା ଖଜୁର୍ ପତର୍ ଲେଖେ, ଯେ ଦେଖବା ଖଜୁର୍ ଗଛ୍ ବଲବା, କିନ୍ତୁ ଏଇଟା 3 ବରଷ୍ ତକ ଟିକେ ବଡ଼୍ ହେବା, ତାପରେ ଏତକର ପେଣା ପେଣା କରି ତଲ୍ ଆଡ଼ୁ ବାହାରସି ଖଜୁର୍ ବାଗିର୍, ଆଉ ତେଲ୍ ବାହାରସି ବହୁତ, ଆଉ ପଇସା ବିକ୍ରି ବି ବହୁତ ହେସି। ଆସ ଦେଖମା ଆଗକେ ଭିଡିଓରେ। ଏଇଟା ସାବୁନ୍ ଗଛ୍, ପୁରା କେତେ ଛାଇ ଅଛି, ଖରା ମାସରେ ଆଇଲେ ଇନକେ ଭଲ୍ ଲାଗ୍ବା। ଭୁଜି କରି ବି ଲୋକମାନେ ଆଏସନ୍, ମାନେ ପିଲାମାନେ, ଛୁଆମାନେ ଖାନା ଆନିକରି ଖାଏସନ୍ ବି। ପୁରା ଏଇଟା ପୁରା ଲାଇନ୍ ହେଇକରି ପୁରା ସାବୁନ୍ ଗଛ୍ ଦେଖ, ସବୁଆଡ଼େ ଅଛେ ପୁରା। ଏଇଟା ଦେଖ, ପୁରା ପୁରି ସାବୁନ୍ ବୁଟା, ପୁରା ଛାଇ ବି ହେସି ଖରାରେ। ତାପରେ ଏଇଟା ଗଛ୍ ମାନେ ବି ଅଛେ। ତାପରେ ଆଉ ଟିକେ ସେ ଦୂରକେ ଯିବ ବେଲେ ଆମର୍ ଗାଁର ହସ୍ପିଟାଲ ବି ଅଛେ, ସେଟା ଦିଶୁଛେ ସେ ବିଲ୍ଡିଂ। ଆଉ ଦେଖ, ଆହୁରି କେତେ ଗଛ୍ ମାନେ ବି ଅଛେ, ପୁରା ପଡ଼ିଆ ଅଛେ, ପୁରା ଏରିଆ। ତାପରେ ସବୁ ଗଛ୍ ମାନେ ଅଛେ। ଏଟା ଗୁଟେ ପଣସ ଗଛ୍ ଅଛେ, ପଣସ ଅଛେ। ଆଉ ବଡ଼ ମା କହୁଛନ୍, ଯା ପାଖକେ ଯା, ପଣସ ଗୁଟେ ଦେଖେଇ ଦେ ବୋଲଛନ୍। ତ ମୁଇଁ ବଡ଼ ମାର୍ କଥାକେ ଅବମାନନା ନାଇଁ କରି କରି ପଣସ ଗଛ୍ ପାଖକେ ଯାଉଛେଁ। ଆସ ଦେଖମା। ଏତେ ବଢ଼ିଆ ଭିଉ ଆଉଛେ ଯେ ମୁଇଁ ରହି ନାଇଁ ପାରବାର୍। ମୁଇଁ ଫଟୋ ଗୁଟେ ତ ଘିଚି ପକାସି ମୋର୍ ବଡ଼ ମା ସାଙ୍ଗେ ଆସିଛନ୍ ବେଲେ। अभी मजा आएगा ना भिड़ू। ତ ମୁଇଁ ଟିକେ ଫଟୋ ଗୁଡ଼ା ତ ଘିଚି ଦଉଛେଁ। ଦେଖ, ପଣସ ଗଛ୍ ପାଖକେ ପଲେଇ ଆସଲି, ଆଉ ପଣସ ମାନେ ବି ଫଲଲାନ। ପଣସ ପାଖକେ ହାତୀ ମାନେ ବି ପଲେଇ ଆଏସନ୍, ତ ଇନୁ ମୋର୍ ବାପା ଘରେ ଧାନ୍ ଜୁଗି ବି ଆଏସନ୍। ଦେଖ, ପଣସ ମାନେ କେନ୍ତା ହେଇଛେ। ଦେଖ, ଏଇଟା ଛୋଟ୍ ଛୋଟ୍ ପଣସ ମାନେ ହେଲାନ। ଏଇଟା ହଉଛେ କାହାରିର୍ ଏନ୍ତା ଗଛ୍ ଆଏ, ମୁଇଁ ତ ଜାନି ନାଇଁ। इतने तेजस्वी लोग हैं हमारे पास। ବାକି ଯାହାର ଏ ସେ ବହୁତ ଭଲ୍ କରି ରଖିଛନ୍। ପୁରା ହେ ଗଛ୍ କେ ହେ ଗଛ୍ ରେ ରସି ବାନ୍ଧିକି ରଖିଛନ୍। ଦେଖ, ଗଛ୍ ନାଇଁ ଉଲମି ଯିବା ବୋଲିକରି। ଆଉ କେତେଟେ ପଣସ ମାନେ ଫଲଲାନ ଦେଖ। ଏଛେନ୍ ଖରା ମାସ୍ ଆସଲେ ପଣସ ବହୁତ ବିକ୍ରି ହେସି, ପାଚଲା ପଣସ ବହୁତ ଭଲ୍ ଲାଗ୍ସି ବି। ଆଉ ଯେନ୍ ମାନେ ନାଇଁ ଖାଇ, ଥରେ ଟେଷ୍ଟ କରିକିରି ଦେଖ ପାଚଲା ପଣସ, ଆଉ ତାର୍ ମଞ୍ଜିକେ ସିଝେଇ କରି ଖାଇବ, କେତେ ଟେଷ୍ଟ ଆଏ ଯେ ଜାନବ। ଆମେ ଚାଷୀ ଘରର୍ ଛୁଆ, ଆମକୁ ପଚରାବ ସବୁବେଲେ ଜାଣା ହେଲେ। ଛାଇ ପଡ଼ିଛେ ବେଲେ ଚୁଇଲ୍ ବି ଦେଖ, କହୁଥିଲି ମୁଇଁ ଭୁଜି ଅସି ବୋଲି। ଦେଖ, ଦେଖ, ଇଟା ପୁରା ରେଡିମେଡ୍ ଚୁଇଲ୍, ମାନେ ଇଟାରେ ଆମର୍ ଚୁଇଲ୍ ବନା ହେଇଛେ ଦେଖ। ଆଉ ଇଟାକେ ଆଉ ଟିକେ ସଜେଇ କରି ଯଦି ଇଥି ରାନ୍ଧି ବି ଦଉଛନ୍, ଇନୁ କାଠ ପତର ତ ସବୁଆଡ଼େ ମିଲବା। ଦେଖ, ପୁରା କେତେ ବଢ଼ିଆ ଲାଗୁଛେ ଜାଗା, ପୁରା ପ୍ଲେସ୍ ଦେଖ, କେତେ ସୁନ୍ଦର ହେଇଛେ ଦେଖ ପ୍ଲେସ୍। ପୁରା ଛାଇ ଛାଇ। ଏବେ ଖରାରେ ତ ଏତେ ବଢ଼ିଆ ଲାଗ୍ବା ଯେ ନାଇଁ କହ। କିନ୍ତୁ ଅଫସୋସ ଯେ ମୁଇଁ ସବୁବେଲେ ଟାଉନରେ ରହୁଛେଁ, ସବୁବେଲେ ମୁଇଁ ଟାଉନରେ ରହୁଛେଁ ବେଲେ ମୁଇଁ ଇଥିର୍ ମଜା ନେଇ ନାଇଁ ପାରବାର୍। ତ ମୁଇଁ ଇଟା ଆସିଛେଁ। ଦେଖ, ଇନୁ ଫଗୁ ବି ଖେଲିଛନ୍, ହୋଲି ବି ଖେଲିଛନ୍। ଦେଖ, ମାଚିସ୍ ମାନେ ବି ପଡ଼ିଛେ। ଇନକେ ଆସୁଛନ୍ ତାର୍ ମାନେ ସବୁବେଲେ ଲୋକମାନେ, ଆଉ ସମସ୍ତେ ଇନୁ ଉପଭୋଗ କରୁଛନ୍, ଖାଲି ମୁଇଁ କରି ନାଇଁ ପାରବାର୍। ଦେଖ, ଇଟା କର୍ଲା ଚାରା ମାନେ କେତେ ଛୋଟ୍ ଛୋଟ୍ ଗଛ୍ ହେଇଛେ ଯେ ଇଟା ଚାରା ମାନେ ଆଏ। ଆଉ ଇଥି ଇଟା ଫେର୍ ଆଉ ଟିକେ ବଡ଼୍ ବଡ଼୍ ହେଲେ ଜଗାବେ କି କାଣା କରବେ ମୁଇଁ ତ ନାଇଁ ଜାନି। ଇଟା ଦେଖ, ବଡ଼୍ ବଡ଼୍ କର୍ଲା ହେସି ଇନୁ। ଦେଖ, ଏଟା ମହୁଲ୍ ଗଛଟେ, ବାକି ମୁଇଁ ପାଖ୍କେ ଯିମି କି ନାଇଁ ଭାବୁଛେଁ। ଦେଖ, ଇଟା କେଡ଼େ କେଡ଼େ ଗଛ୍ ମାନେ ଦେଖ, କେଭେ ନାଇଁ ଦେଖିଥିବ। अच्छा, हमको सिखा रिया है। ଇଟା ଏଇ ସବୁରେ ପୁରା ବାଉଣ୍ଡ୍ରି ଲେଖା ଗଛ୍, ପୁରା ମାନେ ବାଉଣ୍ଡ୍ରି ବାଗିର୍ ଦେବେ ଗଛରେ ଗଛରେ। ଆଉ ଜାଲ୍ ଟାନବେ, କାଏଁ ଯେ କି ପଶୁ ପକ୍ଷୀର। ଆଉ ଦେଖ, କହୁଛନ୍, କହ କାଣା କାଣା ଚାଷ ବିଷୟରେ କିଛି। ଇଟା ଦୁଇଟା ଚାଷୀ। ख्याल रखते हैं जी। और कुछ लोग मनोरंजन भी करवाते हैं। ଚାଷୀ। ଇଟା ଆମର୍ ସବୁ ବାଇଗନ୍ ଚାଷ୍ ହେଇଛେ, ଯେନ୍ଟା କି ଆମେ ଇଟାର୍ ଲାଗି ଭାରି ଟେଷ୍ଟ ଲାଗ୍ସି। ମାର୍କେଟରେ ଇ ବାଇଗନ୍ର ପହେଲା ବହୁତ ଚାହିଦା ଏ, ତାପରେ 2 ନମ୍ବର, 3 ନମ୍ବର ଅନ୍ୟ ବାଇଗନ୍ ଯାଏସି, କିନ୍ତୁ ଇ ବାଇଗନ୍କେ ଲୋକ୍ ଭାରି ପସନ୍ଦ କରସନ୍। କଥା କହୁଛନ୍, ଯେନ୍ଟା କି ମୁଇଁ ତମକୁ ଦେଖେଇଛେ ପହେଲାନୁ ବି, ଏବେ ବି ଇ ବାଇଗନ୍ ହଉଛେ, ସେଟା ବହୁତ ଟେଷ୍ଟ ଲାଗ୍ସି। ଯଦି କାହାକେ ଦରକାର ବେଲେ ମତେ ମୋର୍ ସାଙ୍ଗେ କଣ୍ଟାକ୍ଟ କରବ, ମୁଇଁ ପଠେଇଦେମି, କ୍ୟାଶ୍ ଅନ୍ ଡେଲିଭରି ଆଭେଲେବୁଲ୍ ଅଛେ। ଆଉ ଇଟା ଦେଖ, ଚାଷୀ ବାପା ଚଷମା ଧରିଛନ୍ ଆଉ କାକା ମୋବାଇଲ୍ ଧରିଛନ୍ ବଡ଼୍ ବଡ଼୍। ଏଥର ଏନ୍ତା ଚାଷୀ ମାନେ ବି ଆଇଲେନ। ଆଉ ଦେଖ, ଇଟା ଆମର୍ ଗେଣୁଆ ଭାର୍ କହେସନ୍, ତମର୍ ଭାଷାନେ କାଁ କହେସନ୍ ଯେ ତମେ କହି ବି ପାର କମେଣ୍ଟରେ। ଆଉ ଦେଖ ସବୁ ଭିଉ ପୁରା ସବୁଆଡ଼େ ପୁରା ଖେତ୍ ଖେତ୍ ଖେତ୍, ପୁରା ଗାଁ ଏ। ଦେଖ କରି ଏଛେନି ଇଟା ଖେତ୍ ନୁ ପଲଉଛୁଁ। ବେଲେ ବଡ଼ ମାର ଚୁଟକୁଲାଟେ ଶୁନ। ବଡ଼ ମା ସବୁବେଲେ ଲେଖା ଲୁଖି କରସନ୍ ତାକର୍ କବିତା ମାନେ ବି, ଆଉ ତାକର୍ କବିତା ମାନେ ଛାଡ଼ସନ୍ ବି। ମୁଇଁ ତମକୁ କେତେବେଲେ ସେୟାର ବି କରମି, ସେଟା ଦେଖବ। ଆଉ ବହୁତ ବଢ଼ିଆ ଚୁଟକୁଲା ମାନେ ବି କହେସନ୍। ବଡ଼ ମା, ଏବେ ଚୁଟକୁଲା ଗୁଟେ କହ, ମୋର୍ ଦର୍ଶକ ସଭେ ଦେଖବାର୍ ଲାଗି ଚାହୁଁଛନ୍। ଇଂଲଣ୍ଡର ଲୋକମାନେ ଯେତେବେଲେ ଇଣ୍ଡିଆକେ ଆସଲେ, ଆମର୍ ଭାରତକେ ଆସଲେ ବେଲେ ଦେଖଲେ ଯେ ଆମର୍ ଦେଶେ ଲୋକମାନେ ସବୁ ମୁହଁ ତୁ ଲାଲ୍ ଲାଲ୍ଟା ସବୁ ପୁଛ୍ ପୁଛ୍ କରି ପକଉଥିଲେ। ବେଲେ ଗୁଟେ ଲୋକଟାକେ ଦେଖଲେ ପୁରା ବହୁତଟେ ପୁଛୁଥିବା ବେଲେ, "ଆରେ ବ୍ଲଡ଼, ବ୍ଲଡ଼" ବୋଲି ତାକର୍ ଭାଷାରେ, ଇଂଲଣ୍ଡର ଭାଷାରେ ସେମାନେ କହିଲେ, "ବହୁତଟେ ରକ୍ତ ବାହାରୁଛେ ମୁହଁ ତୁ, ଇ ଲୋକଟା କେନ୍ତା ହେଇଛେ?" ଫେର୍ ବି ଚାଲୁଛେ ଭଲ୍ ସବର୍ ହେଇକରି, ହଁ, କାଣା ହେଇକରି ଯାଉଥିବା ହସ୍ପିଟାଲ ବୋଲି ଭାବଲି। ତାପରେ ଦେଖିଲେ ଯେ ଆଉ ଲୋକମାନେ ବି ହେନ୍ତା ପୁଛ୍ ପୁଛ୍ କରିକରି ଯାଉଛନ୍ ବେଲେ ତାପରେ ସେ ଦେଖିଲେ ଯେ ପ୍ରାୟ ଲୋକମାନେ ହେନ୍ତା ପୁଛ୍ ପୁଛ୍ କରି କରି ଯାଉଛନ୍। ତାପରେ ଜାନଲେ ଯେ ଇମାନେ କାଣା ଗୁଟେ ଖାଉଛନ୍ ଆର୍ ପୁଛ୍ ପୁଛ୍ କରି ପକଉଛନ୍ ବୋଲିକିରି। ବେଲେ କାଣା ଏ? ପାନ୍ ଖାଇକରି ଆମର୍ ଦେଶର୍ ଲୋକେ ମାନେ ଯାଇ ଯାଇ ପାନ୍ ପକାସନ୍। ଦେଖଲ ଚୁଟକୁଲା। ଆଉ ଇଂଲଣ୍ଡ ବାଲେ କାଣା ଭାବୁଛନ୍, ଆମେ ସବୁବେଲେ ବ୍ଲଡ଼ ବାନ୍ତି କରସୁଁ ବୋଲି ଭାବସନ୍, କିନ୍ତୁ ଆମର୍ ଇଣ୍ଡିଆ ଲୋକେ କାଣା ସବୁବେଲେ ମୁହେଁ ପାନ୍ ଧରିଥିବେ ଆଉ ଥୁକୁଥିସନ୍। No, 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 no. ଇଂଲଣ୍ଡର ଲୋକ୍ ଭାବୁଛନ୍ ଯେ ରକତ୍ ଖାଇକେ ଥୁକୁଛେ ବୋଲିକରି। ଆଉ ଦେଖ, ଇଟା ଢୁଡ଼ା ମାନେ କୁଡ଼ା ହଉଛେ, ଯେନ୍ ମୁଇଁ ତମକୁ କହେଲି, ଦେଖ କୁଡୁଛନ୍ ଆଦେ। ଆଉ ଇଟା ସବୁ ପୁରା ସେ ମାନେ ବାଉଁଶ୍ ଗଡ଼ା ହେବା କି କାଣା ବୋଲସନ୍ ଯେନ୍, ମୁଇଁ ତ ନାଇଁ ଜାନି। ଆଉ ସେନୁ ଆଉ ଟିକେ ଅଛେ, ଗୁଟେ ବହୁତ ବଢ଼ିଆ ଦୃଶ୍ୟଟେ ଦେଖାମି, ଟିକେ ଅଟକୁନ୍। ମୋର୍ ବାପା ଆମର୍ ନାମ୍ ବି ହଉଛେ, ହେଲେ ତାକର୍ ଖେତ୍ ଲାଗି ତ କିଛି ବି କରିପାରନ୍। ଆମେ ସମସ୍ତେ ସେନୁ ନାମ୍ରେ ବିଜି ବେଲେ ବାପା ଇନୁ ଦେଖ ପୁରା ସାର୍ ମାନେ ସବୁ ମିଶେଇ କରି ଧାନ୍ରେ ମାରୁଛନ୍। କାଣା କାଣା ପୋକ୍ ଲାଗିଯାଇଛନ୍, ଗଏଁଠ୍ ପୋକ୍ ଯେ କହେସନ୍। ବେଲେ ଦେଖ ମୋର୍ ବାପା କାଣା କାଣା ଲଗାସନ୍ ଯେ ବେଲେ ଏତେ ବଢ଼ିଆ ଧାନ୍ ହେସି। ଦେଖ ଇଟା କାଣା ଏ ଯେ ଜେଉ, ଫରେରା, ଇନସେକ୍ଟିସାଇଡ୍, କାଣା କାଣା ଏନ୍ତାଟା। ତାପରେ ଇଟା ହଉଛେ ଆମର୍ ୟୁରିଆ, କାଣା ଗ୍ରୁମର୍, କାଣା କାଣା, ମୁଇଁ ତ ନାଇଁ ଜାନି ହେତ୍କି, ମୋର୍ ଆଇଡ଼ିଆ ନୁହେଁ ଆସେ ହେତ୍କି। ତ କେତେ ମାନେ ମେହନତ୍ ଆଜି କରୁଛନ୍, ଇଆଡ଼େ ନାମ୍ ବି ହଉଛେ ଗାଁରେ, ଆଉ ସେନୁ ଲାଗିଛନ୍ ଅଙ୍କଲ୍ ମାନେ ସେମାନେ କରୁଛନ୍, ଖେତ୍ରେ ସାର୍ ମାରୁଛନ୍। ଆସୁନ୍ ଦେଖାମା କେନ୍ତା ଷ୍ଟାଇଲ୍ରେ ସେମାନେ ବାଲ୍ଟିନ୍ ଧରିଥିସନ୍ ହାତେ ଆଉ କେନ୍ତା ଝିଟୁଥିସନ୍ ଯେ, ଆଉ ଆସୁନ୍ ଦେଖାମା। ଏଇଟା ଧାନ୍ ଏ, ରାସ୍ତା ଏ, ଆଉ ସେଟା ମୁଇଁ କାଁ ବୋଲସି ରଣ କାକା, ରଣ ଦାଦା କି ରଣ କାକା ଯେ ସେ ବାଲ୍ଟିନ୍ ଧରିକରି ପୁରା କେତେ ଷ୍ଟାଇଲ୍ରେ ସାର୍ ମାରୁଥିଲେ। ଆଉ ମୁଇଁ ଆଇଲା ବେଳକେ ସାରି ବି ଦେଲେ, ତମକୁ ଦେଖେଇ ଦେଇଛି ନା। ତ ଦେଖ, ଧାନ୍ ଭିତରେ ଚାଲବାରଟା କେତେ ମୁସ୍କିଲ୍ ଏ ଯେ, କେତେ ଧୀରେ ଧୀରେ ଆସୁଛନ୍। ମୁଇଁ ତ ବହୁତ ଡର୍ ଲାଗ୍ସି ଏନ୍ତା ଚାଲବାର୍ ଲାଗି। ହେଲେ ସେ ଚାଲିକରି ତାକର କେତେ ଏକ୍ସପିରିଏନ୍ସ, ଗୁଟେ ହାତେ ବାଲ୍ଟିନ୍ ଧରିଛନ୍ ଆଉ ଗୁଟେ ହାତେ ସାର୍ ଝିଟୁଥିଲେ। ବାକି ଏବେ ସରିଗଲା ବେଲେ ଫେର୍ ସେନ୍କେ ସାର୍ ନେଇ ଯାଉଛନ୍, ଦେଖ ସମସ୍ତେ। ଆଉ ଫେର୍ ଆସ୍ବେ ସାର୍ ନେଇକରି। ଆଉ କାକା ଦେଖ, ଏଇଦି ସମସ୍ତଙ୍କୁ ଦେଖ, ଆମର୍ ଚାଷୀ ଘରର୍ ଆନ୍ ଆଉ ବଢ଼ିଆ ନଜାରା ଦେଖ। ଇନୁ ଯେତେ ବି ଶାଗୁଆ ଦିଶୁଛେ, ସବୁ ଆମର୍ ଧାନ୍ ଏ, ସବୁ ତାର୍ ମାନେ ବୋରିଂରେ, ଇ ଯେନ୍ ବୋରିଂ ଅଛେ, ଇ ବୋରିଂରେ ଇ ସବୁ ଯେତେ ଦିଶୁଛେ ତମକୁ ଶାଗୁଆ ଶାଗୁଆ, ଇ ସବୁ ଧାନ୍ କରାହେଇଛେ। ଆଉ ଏଟା ବି କରାହେଇଛେ, ଦେଖ, ଇ ସବୁ ରାସ୍ତା ବି ଯାଇଛେ, ଏଟା ଆମର୍ ବୋରିଂ ଏ। ଆଉ ବାପା ମତେ ଦେଇଛନ୍, ଦେଖ, ବ୍ୟାଗ୍ଟେ, ବ୍ୟାଗ୍ରେ ଦେଇଛନ୍, ସେ ମତେ ଦେଇଥିଲେ, ବାଇଗନ୍ ମାନେ ଦେଇଛନ୍, ଫାଷ୍ଟ ବାଇଗନ୍ ହେଇଥିଲା ଯେନ୍, ସେଟା ଦେଇଛନ୍। ଆଉ ଦେଖ, ବାଇଗନ୍ ମାନେ ଦେଖ, ବାଇଗନ୍ ଚାରିଟା ଦେଇଛନ୍, ଏବେ ନୂଆ ନୂଆ ଫଲିଛେ। ଆଉ ଗୁଟେ ବଡ଼ ମା ଆନିଛନ୍ ଧୂପ୍ ବାଇଗନ୍, ଦେଖ, ସବୁ ମୁଇଁ ଘରକେ ନେଇକରି ଯିମି ଆଉ ମାକେ ଦେମି। ମଜା ଜିନିଷ୍ ଦେଖ, ଇଟା ଗୁଟେ ମଜା ଜିନିଷ୍ ଦେଖ, ଇଟା ମୋର୍ ଦାଦା ଇନୁ ପାନି ଟିକେ ଏନ୍ତା ମାନେ ଥିଲା ବେଲେ ସେ ଟିକେ ନିଜେ ନିଜେ ଇଟା ଗୁଟେ ଗୁଟେ କରି କରିଦେଇଛେ, କେତେ ସୁନ୍ଦର୍ ହେଇଛେ ଦେଖ। ଇ ଜାଗାଟା ବହୁତ୍ ବଢ଼ିଆ ଦିଶୁଛେ, ବାକି ତ ସବୁ ପୁରା ଖେତ୍ ଏ, ବାକି ହେ ନିଜେ ନିଜେ ଇଟା କରିଛେ। ପାନି ହେନୁ ପଡୁଥିଲା ବେଲେ ସବୁବେଲେ ପାନି ଥିଲା ବେଲେ ସେ ଖେତ୍ ବନେଇ କରି ଟିକେ ବାଗିର୍ ପଲ୍ହା ରହିଯାଇଥିଲା ବେଲେ ସେ ସେଟା ନିଜେ ନିଜେ କରି ଜଗେଇ ଦେଇଛେ ଆଉ ଛୋଟ୍ ଖେତ୍ ବନେଇ ଦେଇଛେ, ବହୁତ୍ ବଢ଼ିଆ। କଦେଲ୍ ଗଛଟେ ବି ଅଛେ। ଆଉ ଏଟା ଆମର୍ ଥିଲା ଆଜିର ଆମର୍ ଖେତ୍ର ଭିଡିଓ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ନିହାତି ଭାବେ କରବେ। ନମସ୍କାର।